ଅଶୋକ ଦା, ନନ୍ଦନ ଦା, ସମଲେଇ ସେନାର ପ୍ରଦୀପ ଦା, ପ୍ରୀତିଶ ଦା, ହଁ, ରାଇଟ୍। ସୁଶାନ୍ତ ମିଶ୍ର ଦାଦା। ମୁଇଁ ଆପଣମାନଙ୍କର ସାମନାରେ ଆଜିର୍ ମିଟିଂର, ଆଜିର୍ ଯେନ୍ ସାମ୍ବାଦିକ ସମ୍ମିଳନୀ ଡକାଯାଇଛେ, ତାର୍ କିଛି ଖାଲି ଆଭିମୁଖ୍ୟ ରଖି ଦଉଛେ। ତାରପରେ ମୁଇଁ ଅନୁରୋଧ କରମି ଆମର ଜ୍ଞାନ ଦାଙ୍କୁ, ସେ କହିବେ। ଯେନ୍ତା କି ଆପଣମାନେ ସମସ୍ତେ ଜାନିଛନ୍ ଯେ ସମ୍ବଲପୁର ଲୋକସଭା ଯେନ୍ ଜାଗାନୁ ଦିନେ ସୁପକାର ଆଜ୍ଞାଙ୍କର ଲେଖେ ଲୋକ୍ ଲଢୁଥିଲେ, ସମ୍ବଲପୁରର ପହଚାନ ଥିଲା, ଇ ମାଟିର ମହତ୍ ଥିଲା, ସେ ମାଟିର ମହତ୍କେ ଦୁଇଟା ଅଣ ସମ୍ବଲପୁରିଆ ଲଢ଼ିକିନା ଖତମ କରବାର୍ ଲାଗି ଯାଉଛନ୍। ଆଉ ଆମର୍ ସମ୍ବଲପୁରିଆ ମାନଙ୍କର ଅସ୍ତିତ୍ୱ ନାଇଁ ନ କହିକିନା ଗୁଟେ ହିସାବେ ଇତାର ଦ୍ୱାରା ଆମକେ ଯତଉଛନ୍। ସେତାର ବିରୋଧ ନେ ଆଜକା ସମ୍ପୂର୍ଣ୍ଣ ସମ୍ବଲପୁର ଜିଲ୍ଲା, ସମ୍ବଲପୁର ଲୋକସଭା ତଥା ସମ୍ବଲପୁର ହଉଛେ ଯେନ୍ତା କି ପଶ୍ଚିମ ଓଡ଼ିଶାର ପ୍ରାଣକେନ୍ଦ୍ର ହିସାବେ ସମସ୍ତ ପଶ୍ଚିମ ଓଡ଼ିଶା, ସମସ୍ତ କୋଶଲ ମାଟି କ୍ଷୁବ୍ଧ ହୋଇଛେ। ଆଉ ତାର ପ୍ରତିବାଦ ନେ ଆଜକା କୋଶଲ ରାଜ୍ୟର ଦାବି କରୁଥିବାର ବିଭିନ୍ନ ସଂଗଠନ ମାନେ ଏକ ହୋଇକିନା ଲଢ଼ବାର୍ ଲାଗି ସଂକଳ୍ପ ନେଇଛନ୍। ତ ସେ ସଂକଳ୍ପର ପରିସ୍ଫୁଟନ ହଉଛେ ଆଜିର୍ ଇ ସାମ୍ବାଦିକ ସମ୍ମିଳନୀ, ଆଜିର୍ ଇ ସଭା। ଆମର୍ ସାଙ୍ଗେ ଅଛନ୍ ଆମର୍ ପ୍ରିୟ ଜ୍ଞାନେନ୍ଦ୍ର ବେହେରା ଦା, ଯେ ଇତାର ଇନିସିଏଟିଭ ନଉଛନ୍, ଆମକେ ମନକେ ସମସ୍ତଙ୍କୁ ଗୁଟେ ମଚାନ ତଲକେ ଆନିଛନ୍। ତ ମୁଇଁ ଅନୁରୋଧ କରମି ଆମର୍ ସମକର ପ୍ରିୟ ଜ୍ଞାନ ଦାଙ୍କୁ, ସେ ଆପଣମାନଙ୍କର ସାମନାନେ ଯାଉଛେ, ଭୋଟ ହେବାର୍ ଲାଗି ଯାଉଛେ ସମ୍ବଲପୁର। ଆଉ ସେ ଦୁଇ ଜଣ ବାହାରର କ୍ୟାଣ୍ଡିଡେଟ୍, ଜଣେ ଢେଙ୍କାନାଳରୁ ଆଉ ଜଣେ ଯାଜପୁରରୁ ବିଲଙ୍ଗସ୍ କରୁଛନ୍, ଯେନ୍ଟାକି ଆମର ସମ୍ବଲପୁରୀ ଆମର ଛାତି ଉପରେ ସେମାନେ ଗୋଡ଼ ଦେଇଦେଲେ କହେବାର୍କେ ଯିବାର୍କେ ପଡ଼ବା। ଆଉ ଏଟାକେ ବିରୋଧ କରବାର୍ ଲାଗି ଆମେ ସବୁ ସଂଗଠନ ଏକ ହେଇକରି ଆମେ ବି ନିଜର କ୍ୟାଣ୍ଡିଡେଟ୍ ଏଇ ଇଲେକ୍ସନ୍ରେ ଦେମୁ, ଏଇଟା ହିଁ ଆଭିମୁଖ୍ୟ ହେ। ଆଉ ବାକି ତ ଜାନିଛନ୍, ଯେନ୍ମାନେ ଆସିକିନେ ଆଜି ସମ୍ବଲପୁରିଆ କହି ବସଲେନ, ଆଉ ଆଗକେ ଦୁଇ ଜଣ ଆସିଛନ୍, ହେଇପାରେ ପଶ୍ଚିମ ଓଡ଼ିଶାରେ 100 ଫେର୍ ପଲେଇ ଆସିବେ। ଆମର କ୍ୟାଣ୍ଡିଡେଟ୍ଟେ ଯାଇକିରି ଖାଲି ପୂର୍ବ ଓଡ଼ିଶାରେ ଉଠିକିରି ଦେଖୁ, ଆର ଦିନ ତାକେ ସୁଟ୍ ମାରିକିନି ଫେକିଦେବେ ବୋଲି ଦେଖବ। ଏଇ ସବକେ ବିରୋଧ କରିକିରି ହିଁ ଆମେ କ୍ୟାଣ୍ଡିଡେଟ୍ ଦେମୁ, ଏଇଟା ହିଁ ଆମର ଆଭିମୁଖ୍ୟ ଆଜିର ମିଟିଂର। କେନ୍ତେ କରୁଛନ୍? ତାକେ ଏତ୍କି ଲାଜ ନାଇଁ ଲାଗଲା କି ଇନର ଲୋକ ଗୁଟାକେ ଟ୍ରେନ୍ କରିକିରି ତାରପରେ ତାକେ ଉଠେଇଥିତେ? ଏଇଟା ଗୋଟେ ବହୁତ ଲାଜର କଥା ହେ, ବହୁତ ଲାଜର କଥା ହେ ଆମର ଅଞ୍ଚଳର ଲୋକମାନଙ୍କର ଲାଗି ବି ଆଉ ସେମାନଙ୍କର ଲାଗି ବି, କି ସେମାନେ ଗୋଟେ ପର୍ଟିକୁଲାର ଏରିଆର ରିପ୍ରେଜେଣ୍ଟେଟିଭ ସେ ଏରିଆରୁ ଖୋଜି ନାଇଁ ପାରବା। ମାନେ ତାଙ୍କର କେନ୍ତା କରି ଅର୍ଗାନାଇଜେସନ କରୁଛନ୍, ଲୋକମାନଙ୍କର ସେଣ୍ଟିମେଣ୍ଟ ଲାଗି ଗୋଟେ ପଇସାର ତାଙ୍କର ଖାତିର ନାଇନ, ଆଉ କେନ୍ କେନ୍ ଆଡ଼ୁ ଆଣିକିରି କାହା କାହା ଠିଆ କରୁଛନ୍। ଏଇଟା ଗୋଟେ ବିଲକୁଲ ପ୍ରତିବାଦର ଜିନିଷ ହେ, ଗୋଟେ ସରମର ଜିନିଷ ହେ। ବୋଇଲେ କାହାରି ଏଇଟା ମୁଡ଼େ ନାଇଁ ଥିଲା, ଲେକିନ୍ ଏନ୍ତା ଏନ୍ତା ଡିସିଜନ ନେଲା ବେଲକେ ଅଞ୍ଚଳର ଲୋକମାନକେ ବାଧ୍ୟ ହେଇକରି ଏଇଟା ସବୁ କରବାର୍ ଲାଗି ପଡୁଛେ। ଆଉ ସେମାନେ ହିଁ ଦାୟୀ ଆନ୍, ଏଇ ଯେନ୍ ଜିନିଷଟା ହବା ଏବେ, ସେଟାର ଲାଗି ସେମାନେ ହିଁ ଦାୟୀ ଆନ୍। ଆମର ଏରିଆର ଲୋକଟେ ନାଇଁ ପାଇଲେ। ଲାଗି ଆମର୍ ଅଞ୍ଚଳକେ ଗୁଟେ ସ୍ୱତନ୍ତ୍ର ପରିଚୟ ଦେବାର୍ ଲାଗି ଭିନ୍ ଭିନ୍ ସଂଗ୍ରାମୀମାନେ ଭିନ୍ ଭିନ୍ ସଂଗଠନରେ ସାମିଲ ହେଇକରି ଗୁଟେ ଅଲଗ୍ ରାଜ୍ୟର ଆନ୍ଦୋଳନ ଆଜକା ପଶ୍ଚିମ ଓଡ଼ିଶାରେ ମୁଣ୍ଡ ଟେକିଛେ। ସେଥିର୍ ଲାଗି ବୋଲିକରି ଆମେ ସେ ଅଲଗ୍ ରାଜ୍ୟର ଦାବିରେ ଲଢ଼େଇ କରୁଥିଲେ ଆସୁଛୁ। ଆଉ ଇ ଲଢ଼େଇ ୱେବ୍ ମିଡ଼ିଆ ଆଜ୍ଞାମାନକୁ ଆଜି ପ୍ରେସ୍ ରିଲିଜ୍ କରବାର ଉଦ୍ଦେଶ୍ୟ ଏଇଟା ହେ। ଆଉ ସ୍ପେଶାଲ thanks ଦେମି ଯେତେ ବି ଆମର୍ ପଶ୍ଚିମ ଓଡ଼ିଶାକେ ଏକଜୁଟ କରବାର୍ ଲାଗି ଯେତେ ସଂଗଠନର ମୁଖିଆମାନେ ଆସିଛନ୍, ତାଙ୍କୁ ବି ଧନ୍ୟବାଦ ଦେବି। ଆଉ ଏବେ ଆମେ ଯେତେ ବି ବସିଛୁ ଇନ, ସବୁ ସଂଗଠନର ମୁରବୀମାନେ ଆମେ ଆସିକରି ଡିସାଇଡ୍ କଲୁ। ପ୍ରାୟ ବୁଦ୍ଧିଜୀବୀ ଲୋକର ମୁଡ଼େ ଚର୍ଚ୍ଚା ହେସି ଯେ ଆମକୁ ଯେତେ ବି ସଂଗଠନମାନେ ବର୍ତ୍ତମାନ ପଶ୍ଚିମ ଓଡ଼ିଶାରେ ମୁଭମେଣ୍ଟ କରୁଛେ, କେନ୍ ନେତାର ଛତ୍ର ଛାୟାରେ ଅଛେ, କେନ୍ ପାର୍ଟିର ଛତ୍ର ଛାୟାରେ ଅଛେ, କିନ୍ତୁ ଆପଣମାନଙ୍କର ମାଧ୍ୟମରେ ଆମେ ଗୁଟେ ଏକା ସାମ୍ନାକେ ଆନବାର୍କେ ଚାହୁଁଛୁ ଯେ ଆମେ କେନ୍ସି ନେତାର ଛତ୍ର ଛାୟାରେ ନାଇଁ ନା, ଆଜି ପତେ କେବେ ବି କେନ୍ସି ଦଲର ଆମେ ଝଣ୍ଡା ନାଇଁ ଧରି। ପହଲା ତ ଇ ଜିନିଷଟା ମୁଇଁ ଦୂର କରବାର୍କେ ଚାହୁଁଛେ ଆପଣମାନଙ୍କର ଆଗାଡ଼େ। 2 ନମ୍ବରରେ ଗୁଟେ ଏକା ମାଧ୍ୟମ ହେସି ଅଞ୍ଚଳର ବିକାଶର ଲାଗି, ସେଟା ଗୁଟେ ରାଜନୀତିକ ହେ। ଆମେ ଇ ଅଞ୍ଚଳ, ଇ ମାଟିରେ ଯେତେ ଷ୍ଟ୍ରାଇକ୍ କର୍ମା, ଯେତେ ଲଢ଼େଇ କଲେ ବି ସେ ଆବାଜ ଆମର ଆଗକେ ନାଇଁ ଯାଇପାରେ। ଇନ ଆପଣମାନେ ନିଜେ ଜାନି ପାରୁଛନ୍, ଯଦି କୌଣସି ଜିନିଷ ଗୋଟେ ଆପଣ ବି ଆପଣର ହେଡ଼କ୍ୱାର୍ଟରକେ ପଠେଇବେ, ଆମର ଇ ଅଞ୍ଚଳର କେନ୍ସି କୌଶଲ ସଂଗ୍ରାମୀ କି କୌଣସି ସମାଜସେବୀ କିଛି କାମ କଲେ ଆଗେ କିନି ନାଇଁ ବାଜେ ଭିଜୁଆଲଟା। କିନ୍ତୁ ମୁଇଁ ଆପଣମାନଙ୍କୁ ନେଇକରି ବିକାଶ ଇ ଲଢ଼େଇ ଆମର ନାଇଁ ସେ, ଆପଣମାନଙ୍କର ବି ଲଢ଼େଇ ହେ। ଆମେ ଚାହୁଁଛୁ ଇ ମାଟିକେ କେନ୍ତା ମୁକଲାମୁ, କେନ୍ତା ବିଧାନସଭା, ଲୋକସଭାରେ କେନ୍ତା ଆବାଜ ଉଠବା ଇ ଅଞ୍ଚଳ, ଇ ପଶ୍ଚିମ ଓଡ଼ିଶାର ଆବାଜ। ଜୁହାର। ଆଉ ଏ ସଭାର ଯେନ୍ ଉଦ୍ଦେଶ୍ୟ ଅଛେ, ଆଜି ଗୁଟେ କାଠିକେ ସହଜରେ ଭାଙ୍ଗି ଦିଆହେସି, ଆଉ ଯୁଡ଼େ କାଠି ହେବାର୍ ଲାଗି ଚେଷ୍ଟା କର୍ମା, ଆମେ ଭାଙ୍ଗି ନାଇଁ ଯାଉଁ ବୋଲିକରି। ଆଉ ଆଜିର ମେନ୍ ଉଦ୍ଦେଶ୍ୟ ହେଲା ମାଟିର୍ ଛୁଆ ବନାମ ବାହାରି। ମାଟିର୍ ଛୁଆ ବନାମ ବାହାରି, ଆମେ ମାଟିର୍ ଛୁଆକେ ଆଗକେ ବଢ଼ାମା ଆଉ ସଭେ ମିଶିକରି ଆମେ ଲଢ଼େଇ ଲଢ଼ମା। ଜିତ୍ ହାର୍ ତ ଅଲଗ୍ କଥା, ସଭେ ଯଦି ଏକ ମନ ଏକ ଚିତ୍। ଆଜିର ଆମେ ଯେନ୍ ଏକଜୁଟ ହେଇଛୁ, ତାର କାରଣ କହି ସାରିଲେନ, ବିଶେଷ କିଛି ଆଉ କହବାର୍ ଲାଗି ବାକି ନାଇଁନ। ମୁଇଁ ଅନୁରୋଧ କରମି, ଲେଟ୍ ବି ହେଲାନ ଆମର ମିଡ଼ିଆ ବନ୍ଧୁମାନଙ୍କର, ବୋଇଲେ କିଛି ପ୍ରଶ୍ନ ଅଛେ ବୋଇଲେ ଆପଣମାନଙ୍କର, ଆପଣ ସିଧା ଆମେ ପ୍ରଶ୍ନ ଉତ୍ତର ଇନକେ ଯିମା। ଆଉ ଆମେ ଅନୁରୋଧ କରମୁ, ଆପଣଙ୍କର କିଛି ଯଦି ପ୍ରଶ୍ନ ଅଛେ ବୋଇଲେ ଆପଣ କାଇଣ୍ଡଲି ଆମକେ ପଚରାଇ ପାରବେ।